ଲିଲି ଲାଇଫଷ୍ଟାଇଲ୍ ବ୍ଲଗ୍ସରେ ଆପଣମାନଙ୍କର ସ୍ୱାଗତ ଅଛେ। ମୋର୍ ନମସ୍କାର ଆପଣମାନଙ୍କୁ। ଆଜ୍ ବନଉଛେ ମାଛ ତରକାରୀ। ଏଟା ଅଧା କେଜି ମାଛ ଆଏ, କାତି ମାଛ। ଆଉ ଚଲ ଆପଣଙ୍କୁ ଦେଖାବି କାତି ମାଛ ଆମେ ଘରେ କେନ୍ତା ରାନ୍ଧସୁଁ ଯେ। ଦେଖ, ଏଇଟା ମୁଇଁ ଆଜକା ମାଛ ତରକାରୀ କରବାର୍ ଲାଗି ଯାଉଛେଁ। ମାଛ ତରକାରୀକେ ଏଇଟା ନୁନ୍ ଆଉ ହଲ୍ଦି ଥି ପହେଲା ସାନି ଦେଲି। ପହେଲା ଏଇଟା ସାନି ଦେଇକରି ରଖି ଦେଇଥିଲି। ଏଇଟା ଏଛେନ୍ ଆଉ ଟିକେ ମିଶେଇ ଦଉଛେଁ ହେନ୍ତି। ତାକେ ଛାନମି ଏଛେନକା। କଢ଼େଇ ଗରମ ଅଛେ, ତେଲ୍ ଗରମ କରି ରଖିଛେଁ। ଆଉ ଏଇଟା ଏଛେନକା ଗୁଟେ ଗୁଟେ ମାଛ ପିସ୍କେ ଦେଇକରି ଛାନି ଦଉଛେଁ। ଏଇଟା ସୋରଷୋ ତେଲ୍ ଥି ଦେଇଛେଁ, ସୋରଷୋ ତେଲ୍। ଏଇଟା ସୋରଷୋ ତେଲ୍ ଥି ମାଛ ରାନ୍ଧବ କି ତ ସେଟା ଟେଷ୍ଟ ଲାଗ୍ସି। ମାଛ କି ମାଂସ ଯେନ୍ଟା ହେଲେ ରାନ୍ଧବ ବେଲେ। ଢାପି ଦେଇଥାଉଁ, ଢାପି ଦେଲେ ଟିକେ ସିଝବା, ଏଇଟା ଭଜା ହେବା। ଦୁଇଟା ଆଲୁ ବି ଫ୍ରାଏ କରିଦେମା। ଏଇଟା ବି ଭାଜି ଦଉଁ ଟିକେ, ଭଜା ହେଇଯିବା, ଆଲୁଟା ବି ଫ୍ରାଏ ହେଇଯିବା। ଆଲୁ ବି ଫ୍ରାଏ ହେଇଗଲା, ଆଲୁକେ ଅଲଗେଇ କରି ଏଛେନ୍ ଦେବି ଏଥି ତେଲ୍ ହେତି କଢ଼େଇ ଅଛି, କସୁରୀ ମେଥି ପତର୍, ଏଟା ଲେସୁନ୍ ପିଆଜ୍ ପେଷ୍ଟ, ଲେସୁନ୍, ପିଆଜ୍ ଆଉ ଶୁଖା ମିର୍ଚାକେ ପେଷ୍ଟ। 2-3 ଚାମଚ ଦେଇ, 3 ଚାମଚ ଅଛେ, 3 ଚାମଚ ଦେଇଦେବା। ଆଉ ଏଟା ଲେସୁନ୍ ପେଷ୍ଟ ଏ, ଲେସୁନ୍ ପେଷ୍ଟ ଦେବାର ଏ। ହଲ୍ଦି ପାଉଡର ଆଉ କସୁରୀ ମିର୍ଚ ପାଉଡର 1-1 ଚାମଚ ଦେଇଦେବାର ଅଛେ। 1 ଚାମଚ ଦେଇକରି ଏଟାକେ ମସଲାକେ ଭଲ୍ କରି ଭାଜବାର ଅଛେ। ମସଲାକେ ଭଲ୍ କରି ଭାଜିଦେବ। ଆମର୍ ଇଟା ଝୁରି ଆଉ ଆଲୁ କରିଦେଇଛେଁ। ମସଲାଟା ଭଜେଇ ହେଇଗଲାନ, ଏବେ ଟମାଟର ଦେଇଦେମା। ତିନିଟା ଟମାଟର। ସ୍ୱାଦ ଅନୁସାର ନୁନ୍ ଦେଇଦେମା। ଭୁରିକେ ତ ଭାଜଲା ବେଲେ ନୁନ୍ ଦେଇଥିଲି, ଏଛେନକା ଜାନିକି ନୁନ୍‌କେ ଦେବାର ଅଛେ। ଏଟା ଭଲ୍ କରି ଭଜା ହେବା କହିକିରି କଭର୍ କରିଦଉଛେଁ। ଆଉ ମସଲାଟା ଭଜା ହେଇଗଲାନ, ଏଛେନ୍ ହେତି ପାଏନ୍ ଦେଇଦେମା, ଗିଲାସେ ପାଏନ୍। ଯେତ୍କି ଝୋଲ୍ ରଖ୍ବେ ହେତ୍କି ଫିର୍ ପାଏନ୍ ଦେବେ। ମୁଇଁ ଟିକେ ଝୁଲଝୁଲିଆ କରବି, ଆମର ଟିକେ ଝୋଲ୍ ଖାଏସନ୍ କହିକରି। ଏଥି ତାର୍ ଉପରେ ଗରମ ମସଲା ଦେଇଦେମା ଚାମୁଚେ। ଗରମ ମସଲା ଦେଇଦେବି ଟିକେ ଚାମୁଚେ ଲେଖେ। ଝୁରିକେ ଆଉ ଆଲୁକେ କରି ଏଥି ଦେଇଦେବି। ଆଉ ମିକ୍ସ କରିଦେବି। ତାର୍ ସାଙ୍ଗେ ଡବକିବା ଆଉ ତାର୍ 5 ମିନିଟ୍, 10 ମିନିଟ୍ ତାର୍ ସାଙ୍ଗେ ଡବକାବାକେ ଲାଗ୍ବା। ଯେତ୍କି ଝୋଲ୍ ରଖ୍ବେ ଆପଣମାନେ ହେତ୍କି କରବେ। ଦେଖୁନ୍, ମୋର୍ ଝୋଲ୍ଟା ଗିଲାସେ ପାଏନ୍ ଦେଇଛେଁ, ମୁଇଁ ଆଉ ଟିକେ ପାଏନ୍ ଦେମି ଏଥି। ଆଜି ମୋର୍ ଝୋଲ୍ ଟିକେ ରଖବାର୍ ଅଛି। ଗିଲାସେ ପାଏନ୍ ଦେଇଥିଲି, ମୁଇଁ ଆଉ ଅଧା ଗିଲାସ ପାଏନ୍ ଦେଇ ଦଉଛେଁ। ଏଟା ଭଲ୍ କରି ସିଝିଯିବା ଡବକି ଡବକି କରି। ଟିକେ ଢାପି ଦେମା ଏଛେନକା। 10 ମିନିଟ୍ ଲାଗି ଏଟା ସିଝିଯିବା। 10 ମିନିଟ୍ ହେଲେ ଫେର୍ ଉତରାମା। ଆମର୍ ମାଛ୍ ତରକାରୀ ଏଟା ହେଲା। ଆଉ ଦେଖୁନ୍, କେନ୍ତା ଟେଷ୍ଟି ଦିଶୁଛେ ଆମର୍ ମାଛ୍ଟା। ଏନ୍ତି କରି ରାନ୍ଧବେ ଆପଣମାନେ ଆଉ ଖାଇ ଦେଖବେ କେନ୍ତା ଲାଗ୍ବା ଯେ। ମୋର୍ ଚ୍ୟାନେଲ୍କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ। ଠିକ୍ ଅଛେ, ରଖୁଛେଁ। ଆପଣମାନଙ୍କୁ ମୋର୍ ନମସ୍କାର।